ଜୁହାର, ଜୟ ମା ସମଲେଇ। କୋଶଲି ପାଠଶାଲାକେ ସମସ୍ତଙ୍କୁ ସ୍ୱାଗତ। ଯେନ୍ତା କି ଆମେ ଏବେ RI exam ଚାଲିଛେ, ସେଥିର୍ଲାଗି ଆମେ RI ଏକ୍ଜାମର ସିରିଜ୍ ଦେଇ ଚାଲିଛୁଁ। ଆଗରୁ ଗୁଟେ ପାର୍ଟ ଥିଲା, ଆଉ ଏଟା ଲଗାତାର ଦୁଇଟା ପାର୍ଟ ଗଲାନ, ଏଟା 4 ନମ୍ବର ପାର୍ଟ। ତ ଆଜି ବି କିଛି ଆମେ କ୍ୱେଶ୍ଚନ୍ ନେମା ମ୍ୟାଥର, ଯେନ୍ଟା ପ୍ରିଭିୟସ୍ ଇୟର୍ RI ଏକ୍ଜାମରେ ଆସିଛେ। ଆଉ ସେନ ଯେନ୍ତା ଆମର ତ କରସୁଁ, ଆମେ XY ଧାରା ନେଇକରି ଗଣିତ ନାଇଁ କରୁଁ। ଆମେ ଏକ୍ଜାମ ସେଣ୍ଟରରୁ ଫିରଲା ପିଲାମାନଙ୍କର ବି କେତେ ଲୋକ ଆମେ ପଚରେଇ ସାରିଲୁନ, ବହୁତଟେ ପିଲା ମ୍ୟାଥ୍ ରିଜନିଂ କରି ନାଇଁ ପାରବାର୍। ଆର୍ ସେ ପିଲାମାନେ କାହାରିର୍ କଥା ବି ନାଇଁ ଶୁନବାର୍, ସେମାନେ ନିଜକେ ତିସ୍ମାର୍ ଖାନ୍ ବୋଲି ଭାବୁଛନ୍, ଆମେ ସବୁ ଜାନିଛୁଁ ବୋଲୁଛନ୍। ତାକର୍ ଫର୍ମ ପକାବାରଟା ସହଜ୍ ଏ, ଏକ୍ଜାମ ଦେବାଟା ବି ପୁରା ସହଜ୍ ଏ। 5 ବରଷ ହେଲାନ ଫର୍ମ ପକା ଚାଲିଛେ, ଏକ୍ଜାମ ଦିଆ ଚାଲିଛେ, ହେଲେ କେଭେ କରି ନାଇଁ ପାରବାର୍। ସେ ପିଲାକେ ପଚରାଲେ ସେ ପିଲା ବୋଲୁଛେ, କାଁ ବୋଲୁଛେ, ମୁଇଁ ସବୁ ଜାନିଥିଲି, ହେଲେ ଆଟେଣ୍ଡ ନାଇଁ ପାରଲି କରି। ସବୁ ଜାନିଥିଲି, ହେଲେ ଆଟେଣ୍ଡ ନାଇଁ ପାରଲି କରି। କଥା ତ ସେ ପ୍ରକାର ହେଲା ନା ବାବୁ, ଯେନ୍ତା ଡକ୍ଟର କହେସି, ମୁଇଁ ବହୁତ ଚେଷ୍ଟା କଲି, ହେଲେ ପେସେଣ୍ଟକେ ବଞ୍ଚେଇ ନାଇଁ ପାରଲି। Operation successful, but patient dead. Sorry, I am sorry. Sorry, I am sorry. ତୁମେ 5 ବରଷ କାଣା ଆର୍ 10 ବରଷ ତକ୍ ପ୍ରିପାରେସନ୍ କଲେ ବି କେଭେ ସବୁ ଆଟେଣ୍ଡ ନାଇଁ ପାର କରି। ଯେତେ ଦିନ ତକ୍ ଗଣିତ କରୁଥିବ XY ଧାରା ଧରି, XY ଧାରା ଧରି, XY ଧାରା ଧରି। ଗୁଟେ କଥା ମୁଇଁ କହି ଦଉଛେଁ, ସୋର୍ ରଖିଥ ପିଲେ, କମ୍ପିଟେଟିଭ ଏକ୍ଜାମର ଲେଭେଲ ଯାହା ହେଲାନ, ଇନୁ ଇଆଡ଼କେ XY ଧାରା ଧରି କରି ଗଣିତ କଲେ ଭଲ୍ ଚାକିରିଟେ ନାଇଁ ମିଲେ, ଭଲ୍ ଚାକିରିଟେ ନାଇଁ ମିଲେ। ବେଶୀ ନାଇଁ କହେ, ଲାଷ୍ଟକେ ବୟସ ଯିବା ସରି, କିଛି ନାଇଁ ପାର କରି, ନା ଚାକିରି ପାରବ କରି, ନା ବେପାରଟେ ପାରବ ଧରି, ନା କେନ୍ ରୋଡ ତରେ ବସିକରି ତୁନ୍ ଶାଗ୍ ବିକି ପାରବ, ତଲେ ପକେଇ କରି ଜରି। ପ୍ରେଷ୍ଟିଜ ପଲାବା ନା ବାବୁ। ସେତେବେଲେ ଖାଲି ଗୁଟେ ନ ଅପସନ୍ ଥିବା, ବୃନ୍ଦାବନ ଯାଇ ମାଲାଟେ ଧରି ଜପୁଥିବ ହରି ହରି। ମୋର୍ କଥା କେତେ ଲୋକକୁ ମିର୍ଚା ଲାଗିପାରେ, ଲାଗବା, ଲାଗୁ। ଯେନ୍ କଥା ମୁଇଁ କହୁଛେଁ, ଟିକେ ଚଲ୍ କରବା ଛାତି, ହେଲେ ଶୁନ୍ କହୁଛେଁ ନାତି, ଜୀବନରେ ଯଦି X କେ ଆବରି କରି ଧରିଥିବୁ ନ, ତୋର୍ ଜୀବନ ବରବାଦ ହେଇଯିବା। ଆର୍ ଗଣିତରେ ଯଦି X ଧରବୁ, ତୋର୍ କ୍ୟାରିୟର ବରବାଦ ହେଇଯିବା। ଇଟା 16 ଅନା ସତ୍ କଥା ଏ। ହେଥିର୍ ଲାଗି କହୁଛେଁ, ଯୁଗ ବଦଲୁଛେ, ଯୁଗର ସାଙ୍ଗେ ବଦଲିବାର ଶିଖ ଭାଇ। ଆର୍ କେତେ ଦିନ ତୁମେ ଗଣିତ କରୁଥିବ XY ନେଇ ନେଇ? ଯଦି ଚୁଟକି ଫୁଟେଇ କରି କିଛି ସେକେଣ୍ଡରେ ଗଣିତ କରବାର ତରିକା ଶିଖବାର ଅଛେ, ଆର୍ ହେଲୁଆ ନାଇଁ ହେଇ କୋଶଲି ପାଠଶାଲାକେ ଧାଇଁ ଆସ ରେ ଭାଇ, ନା ହେଲେ ପସ୍ତେଇ ହେବ ପଛେ, ପସ୍ତେଇ ହେବ ପଛେ। ମୁଇଁ କହି ଦଉଛେଁ, ପସ୍ତେଇ ହେବ ପଛେ। ଆର୍ ଯେନ୍ ମାନେ ଆମକୁ ଜାନିଛ, ଚିହ୍ନିଛ, ସବୁ ଦେଖୁଛ ଆର୍ ନାଇଁ ଜାନଲା ବାଗିର୍ ହଉଛ, ଆମର୍ କଥା ଶୁନବାର୍ ନାଇଁ କି ମାନବାର୍ ନାଇଁ, ଗିଜ୍ ଆଡ଼ି ଯାଉଛ ଚାଲି, ମୁଇଁ ଠିକ୍ ଜାନିଛେଁ, 2-4 ବରଷ ଗୁନ୍ଦଲେ ହେଲା ପରେ ତୁମେ ଇଠାନକେ ଆସବ ବୋଲି, ଇଠାନକେ ଆସବ ବୋଲି। ମୁଇଁ ଆର୍ ବେଶୀ କିଛି ନାଇଁ କହେନ, ସିଧା ଚାଲ କ୍ୱେଶ୍ଚନକେ। ତରିକା ଦେଖ, ଇନୁ ଶିଖିକରି ବି ଯଦି ମୁନୁଷ ହେଇଯିବ ବୋଲେ ମୁଇଁ ଜାନମି ମୋର୍ ଭିଡିଓ ବନାବାର୍, ମୋର୍ ଏତ୍କି ରଡ଼ବାର୍ ସଫଲ ହେଲା ବୋଲି। ଇ କ୍ୱେଶ୍ଚନଟା ଦେଖ, ଏଟା ଆଲଜେବ୍ରାର କ୍ୱେଶ୍ଚନ। ଏଟା ଗୁଟେ ଏକ୍ସପ୍ରେସନଟେ ଅଛେ, ଏକ୍ସପ୍ରେସନର ଭ୍ୟାଲୁ କାଣା ହେବା ବୋଲି ପଚରିଛେ। ଇନ ଦେଖ, ଯାହା ବି ଭ୍ୟାଲୁ ଅଛେ, independent of x and y ଅଛେ। ଇନ XY ସାଙ୍ଗେ ମୋର୍ କିଛି ମତଲବ ନାଇଁନ। ତ ଇନ ମୁଇଁ XY ର ଭ୍ୟାଲୁ ମୋର୍ ହିସାବେ ରଖିପାରମି ମନ ଖୁସି, ହେଲେ ଜହ ହେଇକରି ଖୁସି ଏନ୍ତା ଅପସନ୍ ନାଇଁ ରଖେ ଯେ ଯେନ୍ତା ଇ କ୍ୱେଶ୍ଚନ ଯିବା ଫସି। ଦେଖ, ବେଶୀ ଖୁସି ହେଲେ ଅସୁବିଧା ହେସି। ଇନ XY ର ଭ୍ୟାଲୁ ମୁଇଁ ମୋର୍ ମନ ଇଚ୍ଛା ରଖିପାରମି, କିନ୍ତୁ ଇନ ଗୁଟେ କଥାକେ ଧ୍ୟାନ ଦେବାର୍କେ ପଡ଼ବା, ତଲେ 0 ନାଇଁ ଆସୁଥିବାର କଥା। P Bai Q ଫର୍ମରେ ରେସନାଲ ନମ୍ବରରେ ତଲେ 0 ଆସଲେ ଗଲା। ତ ମୁଇଁ x is equal to y ରଖି ନାଇଁ ପାରେ, ଯାହା ରଖିପାରମି ଆନ୍ସର ଆସବା। ତ ମୁଲୁ ମାଇଲେ ଯିବ ସରି ଦେବଙ୍କ ସଙ୍ଗେ, ତ ମୁଲୁ ମାଇଲେ ଯିବ ସରି ଦେବଙ୍କ ସଙ୍ଗେ କିମ୍ପା କଲି। ମୁଇଁ କାଁ ହେଲେ ଯେ ଅଲଗା ଭ୍ୟାଲୁ ରଖମି? 0 ରଖିଦେଲି, y କେ 0 ମାରି ଦେଲି, ବୋଇଲେ ଏଇଟା ମୋର୍ 0 ହେଇଗଲା, ଏଇଟା ମୋର୍ 0 ହେଇଗଲା, ଇନ y ଟା 0 ହେଇଗଲା, ଇନ y 0 ହେଇଗଲା, ଇନ ରହେଲା ଖାଲି x by x 1 divided by ଇନ ରହେଲା x by x 1, 1 by 1, 1। ମୋର୍ ଆନ୍ସର ହେଇଯିବା 1, ଅପସନ୍ C, 1। ଆମେ ନମ୍ବର 1। ଏଟା ଗୁଟେ ସିମ୍ପ୍ଲିଫିକେସନ ନମ୍ବରଟେ ଆଇଛେ, 4 by 9 to the power half into 64 to the power 2 by 3 into 1 whole 1 by 3 to the power minus 1 ର ଭ୍ୟାଲୁ କେତେ ହେବା ବୋଲି ପଚରିଛେ। ହାଫ ପାୱାର ବୋଇଲେ କେତେ? ସ୍କୋୟାର ରୁଟ୍ ହେ। ତ ଇତାର ବି ସ୍କୋୟାର ରୁଟ୍, ଇତାର ବି ସ୍କୋୟାର ରୁଟ୍। 4 ର ସ୍କୋୟାର ରୁଟ୍ କେତେ? 2। 9 ର ସ୍କୋୟାର ରୁଟ୍ କେତେ? 3। 2 ବାଇ 3 ହେଇଗଲା। ଏଟା 64 to the power 2 by 3। ଇନ ତଲେ ତିନଟେ ଅଛେ, ତ ଉପରେ ଆମକୁ ତିନଟେ ଆନବାର ଲାଗି ହେଲା ଏଟା 4 to the power 3, 2 to the power 2 by 3 ହେସି, ଆଉ ଏଟା ଗୁଣନ ହେଇଯାଏସି। ଗୁଣନ ହେଇକରି 3 3 କଟଲା, ତ ଇନ 4 ଟୁ the power 2 ରହେଲା। ଇନଟୁ ଏଟା ରହେଲା, ଏଟା କେତେ? 3 କେ 3, 1, 4, 4 ବାଇ 3, ମାଇନସ୍ 1 ପାୱାର ହେଲେ ପାୱାର ଉଲ୍ଟି ଯାସି। ଏଟା କେତେ? 4 ବାଇ 3 ଟୁ the power minus 1 କେ ଆମେ ଏଟାକେ କେତେ ଲେଖି ପାରମା? 3n 4 ଲେଖି ପାରମା, 3 ବାଇ 4 ଲେଖି ପାରମା। ତ ଏଟା ହେଇଗଲା ଆମର 2 ବାଇ 3 ଇନଟୁ ଏଟା 4 ର ପାୱାର 2 ବଲେ କେତେ? 16, 16 ଗୁଣନ 3 ବାଇ 4, ଏଟା ଯେନ୍ ଆଣିଥିଲି ଇନୁ, ଏଟା ହେଇଗଲା 4 ଚଉ 16 କଟିଗଲା, 3 କେ 3 କଟିଗଲା, 4 ଦୁଣା 8 ହେଇଗଲା। 8 ଆମର ଅପସନ୍ କେନ ଅଛେ? ଅପସନ୍ ବି, ଏଟା ହେଇଯିବା ଆନ୍ସର 8। କମ୍ପିଟିଟିଭ ଏକ୍ଜାମର ଲେଭେଲ ଯାହା ହେଲାନ, କ୍ୱେଶ୍ଚନ୍, ଇଜି କ୍ୱେଶ୍ଚନ୍ରେ ବି ଆମକୁ ଅଲଗା ଭାବବାର୍ କେ ପଡ଼ବା। ଯଦି ଭାବି ନାଇଁ ପାରମା, ଯଦି ଆମର ମ୍ୟାଥ୍ କରବାର୍ ତରିକା ଠିକ୍ ନାଇଁନ, ଇ ମ୍ୟାଥ୍ କରବାର୍ ତରିକା ହିଁ ଜଣେକେ ସିଲେକ୍ସନ୍ ଦେବା, ଆର୍ ଯାର୍ ତରିକା ଠିକ୍ ନାଇଁନ, ତାର୍ ରିଜେକ୍ସନ୍ ହେବା ହିଁ ହେବା। କ୍ୱେଶ୍ଚନ୍ଟା ଦେଖ, କିଛି ନାଇଁନ କ୍ୱେଶ୍ଚନ୍ରେ, ଦମ୍ ନାଇଁନ, ହେଲେ କରବାର୍ ଆପ୍ରୋଚ୍ ଦେଖ। ଇନ କହିଛେ 0.863, 63 ଉପରେ ବାର ଅଛେ, ତାହାକେ ଯଦି ରେସନାଲ ଫର୍ମରେ କର୍ମା, କାଣା ଆନ୍ସର ହେବା? ସଭେ ଜାନିଛନ୍, 863, 863, ବାର ନାଇଁ ଥିଲାଟା କେତେ ଅଛେ? 8। 863ରୁ ଯଦି କାଟିଦେମା 8 କେ, 855 ହେବା। କେତେଟାର ଉପରେ ବାର ଅଛେ? ଦୁଇଟାର ଉପରେ ବାର ଅଛେ, ଦୁଇଟା ନ ଲେଖିଦେମା। ବାର ନାଇଁ ଥିଲାଟା କେତେ ଅଛେ ବାହାରେ? 8 ଅଛେ। ବାର ପରେ କେତେଟା ଅଛେ? ଦଶମିକ ଆଗରୁ 8, ଗୁଟେ ନ ଅଛେ ବୋଲେ ଗୁଟେ ଶୂନ ଚିପକେଇ ଦେମା। ଏତ୍କି ଦୂର ସଭେ କରିଦେଲେ। ତାପରେ ମୁଇଁ କହେଲି ଇନ 11 ନୁଆ 99 ଗୁଣନ 10 ଅଛେ, ଇନୁ 11 କେ କ୍ୟାନସେଲ କରବାର କିଛି ଅଛେ କେଁ? ଇନ 11ର ମଲ୍ଟିପୁଲ ଅଛେ କେଁ? ନାଇଁ ନ। ବଏଲେ ଇ 999ରେ ଯାହା ବି କଟଲେ 11ର ମଲ୍ଟିପୁଲ 11 ଲୁକି କରି ରହବା, ତଲେ ଯେନ 11ର ମଲ୍ଟିପୁଲ ଥିବା, ସେଟା ମୋର ଆନ୍ସର ହେବା। ବୁଝି ପାରଲୁ କି ନି ବବା? ଦେଖ, ଇଟା ଆନ୍ସର ହେବା। ଇନ 22 ଅଛେ, ଇନ 11ର ମଲ୍ଟିପୁଲ ନୁରି କରି ଦେଖ, କେନ୍ସି ଜାଗାରେ ନାଇନ ଡିନୋମିନେଟରରେ। ତ ଆନ୍ସର ମୋର 19 ବାଇ 22। ମୁଇଁ ଆର୍ କଟା ଛଟା ନାଇଁ କରେନ। ହଁ, ତ ଇ କ୍ୱେଶ୍ଚନରେ କହିଛେ, ଯଦି ଗୁଟେ ସମବାହୁ ତ୍ରିଭୁଜର ବାହୁ 2 ସେଣ୍ଟିମିଟର କମି ଯାଏସି ବଏଲେ ତାର ଏରିଆ 11√3 ସେଣ୍ଟିମିଟର ସ୍କୋୟାର କମି ଯାଏସି, ତ ତାର ହାଇଟ୍ କେତେ ବୋଲି ପଚରିଛେ, ସେ ଟ୍ରାଇଙ୍ଗେଲର ହାଇଟ୍ କେତେ ବୋଲି ପଚରିଛେ। ଆଗରୁ ଯଦି A ଥିଲା, ତାର ଏରିଆ କେତେ ହେଇଥିତା? √3 ବାଇ 4 A square. ଏବେ କମିଗଲା 2 ବଏଲେ ବାହୁ କେତେ ହେଇଗଲା? A minus 2। ଏବେ ନ୍ୟୁ ଏରିଆ କେତେ ହେବା? √3 ବାଇ 4 ଇନଟୁ A minus 2ର whole square is equal to 11√3। କ୍ୱେଶ୍ଚନରେ ଦେଇଛେ ଆମର। ଦେଖ, √3 କମନ ଯିବା, ବାହାରକେ ପଲେଇ ଆସବା, ଆଉ ତାର ସାଙ୍ଗେ କ୍ୟାନସେଲ ହେଇଯିବା। ଇନ ରହେଲା, ଇ 4 ଯାଇକରି ସେ ଗୁଣନ ହେଲେ 11 ଗୁଣନ 4 ହେଇଯିବା। ତ A square minus A minus 2ର whole square ସମାନ, ଇ 4 ଯାଇକରି ଗୁଣନ ହେଇକରି 44 ହେବା। ତ ଏଟାକେ ମୁଇଁ A square minus A minus 2ର whole square, x minus y ସ୍କୋୟାରର formula ପକାମି ବଏଲେ A plus A, 2A minus 2 into ଇଟା ଡିଫରେନ୍ସ A minus A, minus 2ଟା ପ୍ଲସ୍ 2 ହେଇଯିବା, ତ 2 ହେଇଯିବା। 2 ହେଇଗଲେ 44, ଇଟାକେ 2ରେ କାଟଲେ 22, 2A is equal to 24, 22 plus 2 ଯାଇକରି 24 ହେବା, ଆଉ A ର ଭ୍ୟାଲୁ ହେଇଯିବା ଆମର 24 ବାଇ 2 ସମାନ 12 ହେଇଯିବା। ଆଉ ହାଇଟ୍ is equal to କେତେ? √3 ବାଇ 2। A ସମାନ କେତେ? √3 ବାଇ 2। A ର ଭ୍ୟାଲୁ ପାଇଲା 12, ଏଟା କାଟଲେ 6 ହେବା, 6√3 ହେଇଯିବା ହାଇଟ୍। ଅପସନ୍ କେତେରେ ଅଛେ? ଅପସନ୍ D ହେଇଯିବା ଆନ୍ସର, 6√3। ଏଟା ଫେର୍ ଗୁଟେ କ୍ୱେଶ୍ଚନ୍ ଆଇଛେ, ଦେଖ, ରେସିଓ ଆଲଜେବ୍ରା ବି କହିପାରମା। X Y ର ରେସିଓ ଦେଇଛେ 3:4, ଆଉ ତାର ଭ୍ୟାଲୁ ପଚରିଛେ 3x minus y is to x plus 2y। ମୁଇଁ ଇନ x ର ଭ୍ୟାଲୁ 3 ପୁଟ୍ କରିଦେଲେ 3 ଗୁଣନ 3, y ର ଭ୍ୟାଲୁ 4 ପୁଟ୍ କରିଦେଲେ 4, ବଏଲେ ଏଟା 9, 9 ମାଇନସ୍ 4, 5 ଆସିଗଲା। 5 ଇସ୍ ଟୁ କିଛି ଗୁଟେ ଆସବା, ଆଉ ଯଦି 5ର ମଲ୍ଟିପୁଲରେ ଆସବା ତ କଟିଯିବା, 1 ଆସବାର କଥା। ତ 5ରୁ ଆର୍ ତଲକେ କିଛି ନାଇଁନ, ତ ଆନ୍ସର ମୋର ଅପସନ୍ 1 ଆସିଯିବା। ଆଉ ମୁଇଁ ଚେକ୍ ନାଇଁ କରେନ, 5:11 ମୋର ଆନ୍ସର ଆସିଯିବା, 5:। ହଁ, ତ ଇ କ୍ୱେଶ୍ଚନଟା ଦେଖ, ଇନ କହିଛେ 2 to the power x plus 2 into 3 to the power x minus 2 is equal to 96। ତ x ର ଭ୍ୟାଲୁ କେତେ ଆମକୁ ପଚରେଇଛେ। x ର ଭ୍ୟାଲୁ କେତେ ହେବା, କେନ୍ତା କରି ଜାନମା? ଏଟାକେ 2 ଆଉ 3 ଫର୍ମରେ ଯଦି 96 କେ ରିପ୍ରେଜେଣ୍ଟ କରି ଦେଇ ପାରମା ବଏଲେ ହେବା। ଏଟା ମୋର ଆଖି ଦିଶୁଛେ, ସିଧା ସିଧା ଦିଶୁଛେ। ଏଟା କେତେ? 96 ବଏଲେ କେତେ? 32 ଗୁଣନ 3, ଆଉ 32 ବଏଲେ କେତେ? ତ 32ଟା କେତେ? 2ର ପାୱାର କେତେ ହେବା? 5 ଗୁଣନ 3ର ପାୱାର 1। ତ ଇନୁ ମୁଇଁ ଏଟାକେ ରିଲେଟ୍ କରମି, 2 ଟୁ the power କେତେ? x plus 2 ଅଛେ, ତ ଇନ କେତେ ଅଛେ? 2 ର ପାୱାର 5। ତ x plus 2 is equal to କେତେ ହେଇଯିବା ବାବୁ? 5। ଆଉ x ର ଭ୍ୟାଲୁ କେତେ ହେଇଯିବା? 5 ମାଇନସ୍ 2 ବଏଲେ 3। ଇ କେସ୍‌ରେ କାଣା ହେବା? x minus 2 is equal to, ଇନ ପାୱାର 3 ର 1 ଅଛେ, is equal to 1 ହେବା। x is equal to 1 plus 2, 3। ଦୁଇ କେସ୍‌ରେ 3 ଆସବା, ଆନ୍ସର 3 ହେଇଯିବା। ଅପସନ୍ C ରେ ଅଛେ ଆନ୍ସର 3। ତ ଇ କ୍ୱେଶ୍ଚନଟାକେ ଦେଖ, ଏଟା ବି ଗୁଟେ ତ୍ରିକୋଣମିତିର କ୍ୱେଶ୍ଚନଟେ ଆସିଛେ। ଇନ କହିଛେ sin square theta by 1 plus cos theta plus sin square theta by 1 minus cos theta ର ଭ୍ୟାଲୁ କେତେ ହେବା ବୋଲି କ୍ୱେଶ୍ଚନରେ ପଚରିଛେ। ଇନ ଦେଖ, ଅପସନ୍ ମାନେ ଦେଖ, ଥିଟାର କିଛି ବି ଭ୍ୟାଲୁ ଉପରେ ନିର୍ଭର ନାଇଁ କରବାର। ତ ଥିଟାର ଭ୍ୟାଲୁ ମୁଇଁ ଯାହା ବି ରଖି ପାରିଲି ମୋର ସୁବିଧାରେ, ତ ମୂଲୁ ମାଇଲେ ଯିବ ସରି, ଆମର ଫେମସ୍ ଡାୟଲଗ, ଆମେ 0 ରଖମା, କିନ୍ତୁ ତଲେ 0 ନାଇଁ ଆସବାର କଥା, ସେ ଚିନ୍ତା କରମା। ତ ଆମେ cos ଥିଟାର ଭ୍ୟାଲୁକେ ଏନ୍ତା କରମା ଯେନ୍ତା 0 ହେଇଯିବା। ଥିଟାର ଭ୍ୟାଲୁ ମୁଇଁ 90 ଡିଗ୍ରୀ ବୋଲି ରଖିଦେଲି, ତ cos 90 0, ଏଟା ବି cos 90 0, cos 90 ର ଭ୍ୟାଲୁ 0, sin 90 ର ଭ୍ୟାଲୁ 1, sin 90 ର ଭ୍ୟାଲୁ 1। ତ ଇନ 0 ହେଇଗଲା cos theta, ତ ଇନ sin 90 ର ଭ୍ୟାଲୁ 1, 1 ବାଇ 1 1, ପ୍ଲସ୍ ଇନ sin 90 ର ଭ୍ୟାଲୁ 1, ତଲେ ରହେଲା 1, 1 ବାଇ 1 1, 1 ପ୍ଲସ୍ 1 2। ମୋର ଆନ୍ସର ହେଇଯିବା 2। ଅପସନ୍ D ରେ ଅଛେ, ଅପସନ୍ D ରେ ଅଛେ 2, ଆନ୍ସର ହେଲା 2। ଇ ପ୍ରକାରେ ଆମେ ବହୁତ ଇଜିଲି କରିପାରମା। ଭ୍ୟାଲୁ ପୁଟିଂ ଗୁଟେ ବହୁତ ବଢ଼ିଆ ଜିନିଷଟେ, କେନ୍ ଜାଗାରେ ଭ୍ୟାଲୁ ପୁଟ୍ କରିପାରମା ଆର୍ କାଏଁ ଭ୍ୟାଲୁ ପୁଟ୍ କରିପାରମା, ସେଟା ଆମକୁ ଜାନବାର ଅଛି। କ୍ୱେଶ୍ଚନଟାକେ ଦେଖ, ପଢ଼, ବୁଝ, ଆଉ କିଛି ସେକେଣ୍ଡରେ ବିନା ପେନ୍ ପେପରରେ କରିପାରବ କାଏଁ? କିନ୍ତୁ ମୁଇଁ ଯେନ୍ ତରିକା ଇହାଦେ ବତାବାର ଲାଗି ଯାଉଛେଁ, ଶିଖାବାର ଲାଗି ଯାଉଛେଁ, ମୋର୍ ତରିକା ଦେଖିକରି ତୁମେ ହେଇଯିବ କାବା ଆର୍ ବଲବ, କାଣା ଏନ୍ତା କରି ବି ଗଣିତ ହେବା? ମୁଇଁ ବଲମି ବିଲକୁଲ ହେବା। ଆର୍ ଇ ତରିକା ଯିଏ ଶିଖିଯିବା, ବାକି ଯାର ସିଲେକ୍ସନ୍ ହଉ କି ନାଇଁ ହଉ, ତାର ସିଲେକ୍ସନ୍ ପହଲା ଜରୁର ହେବା। ସେ ତରିକାଟା କାଣା ହେବା ଯେ ଦେଖ। ଇହାଦେ ଇନ କହିଛେ ଗୁଟେ ଟ୍ରାଇଙ୍ଗେଲର ତିନ୍ହି ଏଙ୍ଗଲ ଅଛେ, ତିନ୍ହି ଏଙ୍ଗଲକେ 10, 10, 10, 10 ଯଦି କମେଇ ଦିଆଗଲା, ଯେନ୍ ନୂଆ ଏଙ୍ଗଲ ମାନେ ହେବା, ତାର ରେସିଓ ଦେଇଛେ 6:4:5। ତ ସବୁଠାରୁ ବଡ଼ ଏଙ୍ଗଲ କେନ୍ଟା ହେବା ବୋଲଛେ? ସବୁଠାରୁ ବଡ଼ ଏଙ୍ଗଲ 6 ଗୁଣା ଅଛେ କମାଲା ପରେ, କମାଲା ପରେ 6 ଗୁଣା ହେଇଛେ। କମାଲା ପରେ ଯଦି 6 ଗୁଣା ହେଇଛେ, ମୁଇଁ ଯେନ୍ ଗିଭେନ୍ ଅପସନ୍ ମାନେ ଦେଇଛେ, ସେଥିରୁ 10 କମେଇ ଦେମି, ଆଉ ଯେନ୍ଟା 6ରେ ଛିଡ଼ି ଯିବା, ସେଟା ମୋର ଆନ୍ସର ହେ। ଇନ 50ରୁ 10 କମାଲେ 40 ହେବା, ନାଇଁ ହୁଏ। 60ରୁ 10 କମାଲେ 50 ହେବା, 6ରେ ନାଇଁ ଛିଡ଼େ। 70ରୁ 10 କମାଲେ 60 ହେବା, ଇଟା ଛିଡ଼ୁଛେ, ଆନ୍ସର ହେଇଯିବା। ଇନୁ 80ରୁ ଯଦି 10 କମାମି, 70ଟା ବି ନାଇଁ ଛିଡ଼େ, ଗୁଟେ ନ ଛିଡ଼ୁଛେ। 10 କମାଲା ପରେ 6 ଗୁଣା, 6 ଗୁଣା ହଉଛେ। ଅପସନ୍ C 70, ସବୁଠାନୁ ବଡ଼ ଏଙ୍ଗଲ 70 ହେବା। ତୁମେ ଯେନ୍ ଧାରା ଗଣିତ କରୁଛ, ସେ ହିସାବେ କରିକିରି ଦେଖ, ଆନ୍ସର 70 ବାହାରୁଛେ କି ନି ଯେ ଦେଖ, ଆର୍ କମେଣ୍ଟ ବକ୍ସରେ ଲେଖ। ତ ଇ ପ୍ରକାର ଥିଲା, ଏଟା ଥିଲା OSSC, Odisha ଗଭର୍ଣ୍ଣମେଣ୍ଟର RI, ଅମିନ, ARI, ICDS ସୁପରଭାଇଜରରେ ଆସିଥିବା, ପ୍ରିଭିୟସରେ ଆସିଥିବା କେତେଟା ଗଣିତର କ୍ୱେଶ୍ଚନ ମାନେ। ମୋର୍ କରବାର୍ ତରିକା ଆଶା କରୁଛେଁ ସବକୁ ଭଲ୍ ଲାଗିଥିବା। ଆର୍ ଇନୁ କିଛି ଶିଖିକରି ଇ ଟ୍ରିକ୍ ମାନେ ଆପ୍ଲାଏ କରି କରି, ଇ କନସେପ୍ଟ ଆପ୍ଲାଏ କରି କରି କେତେ ଲୋକ୍ ସକ୍ସେସ୍ ବି ପାଇଯିବେ ବୋଲି ମୋର୍ ଆଶା। ଯଦି ମୋର୍ ପଢ଼ବାର୍ ତରିକା ଭଲ୍ ଲାଗଲା ତ ଲାଇକ୍ ଟେ କର, ସେୟାର ଟେ କର, ଆର୍ କେନ୍ତା ଲାଗ୍ବା, ଆର୍ କେନ୍ତା କରି ବେଟର୍ କରାଯାଇ ପାରବା, ସେ ଉପରେ ବି କମେଣ୍ଟ କର। ତୁମର ଗୁଟେ ଗୁଟେ ଲାଇକ୍, ଗୁଟେ ଗୁଟେ ସବସ୍କ୍ରାଇବ୍ ମୋର୍ ମନେ ତହକ ଦେବା ଭରି, ଆର୍ ସେ ତହକେ ତହକି କରି ମୁଇଁ ବହୁତ ଜଲ୍ଦି ଆସ୍ମି ଫେର୍ କିଛି କ୍ୱେଶ୍ଚନ୍ ସାଙ୍ଗେ ନୂଆ କନସେପ୍ଟ ଧରି, ନୂଆ କନସେପ୍ଟ ଧରି। ସେତ୍କି ବେଲ୍ ତକ୍ ରହେଲି, ଜୁହାର, ଜୟ ମା ସମଲେଇ।